କୁଇଲ୍ ଦାଲ୍ ହେବା ଆମର୍ ତି। କୁବି, ଆଲୁ, ମୁନଗା ତରକାରୀ ହେବା। କୁଇଲ୍ ଦାଲ୍ ଟିକେ ଟିକେ ରାଗ୍ ଅଛେ, ଭଲ୍ ବି ଲାଗ୍ବା ଉଇଲ୍ ଦାଲ୍। କହଲି ବି ଅଛେ। ତେଲ୍ ଆଗରୁ ଦେଇ ଦେଇଛେନ। ଯେତେ ଯେନ୍ ବେଲେ ଭଜା ଭାଜିଥିଲି ତ, ଏ କଡ଼େଇନେ ତେଲ୍ ଥିଲାନ। ତେଲ୍ଟା ପୁରା ତପି ଗଲାନ, ଲେସୁନ୍ ପକଉଛେଁ ପୁରା। ଲେସୁନ୍ ପୁରା ଲାଲ୍ ହେଇଗଲା ବେଲେ ମରିଚକେ ପକାବି। ଲେସୁନ୍ ପୁରା ଲାଲ୍ ହେଇଗଲାନ, ମରିଚ ପକଉଛେଁ ଏବେ। ଉଇଲ୍ ଦାଲ୍ ପୁରା ପକଉଛେଁ ସବୁ। ଏବେ ନୁନ୍ ପକଉଛେଁ। ଏବେ ଟମାଟୋ ପକଉଛେଁ। ହଁ। ଦେଖ, ପୁରା ଉଇଲ୍ ଶାଗ୍ ହେଇଗଲାନ। ପାଣି ବି ନାଇଁନ। ପାଣି ଥିଲେ ନା ଭଲ୍ ନାଇଁ ଲାଗେ ଉଇଲ୍ ଶାଗ୍। ପାଣି ନାଇଁ ଥିଲେ ବଢ଼ିଆ ଲାଗ୍ସି। ଦେଖ, ପୁରା ଉଇଲ୍ ଶାଗ୍ ହେଇଗଲାନ। ବଢ଼ିଆ ବି ହେଇଛେ, ଟମାଟୋ ବି ବେଶୀ ଲାଗିଛେ। ମୁନଗା ଦେଖ କେତେ ସୁନ୍ଦର ହେଇଛେ, ଏଟା ମୁନଗା ଏ। ଆଉ ଗୁଟେ ନା ବେଶୀ ଲମ୍ବା ଥିସି, ହେଟା ସଜନା କହେସନ୍। କୁବି କାଟୁଛେଁ ଏବେ। ପତରକୁବିଟେ ଥିଲା ତ, ହେଥିର୍ଲାଗି କାଟି ଦଉଛେଁ। ସକାଲେ ରାନ୍ଧଲି, ଏବେ ଟିକେ ଥିଲା, ଖରାପ ହେଇଯିବା ବୋଲିକିନା ରାନ୍ଧି ଦଉଛେଁ। ଟମାଟୋ ଗୁଟେ ଧୋଇକିନା କାଟୁଛେଁ। ବଟା ମସଲା ଅଛେ ଦେଖ। ଟମାଟୋ କାଟୁଛେଁ। ଟମାଟୋ ଗୁଟେ ଲଗାବି ନା ବେଲେ ଖଟା ଅଛେ ଟମାଟୋ, ବେଶୀ ଲାଗଲେ ବେଲେ ଟିକେ ଖଟା ଲାଗଲେ ଭଲ୍ ନାଇଁ ଲାଗେ ନା ତରକାରୀ। ଏବେ ତେଲ୍ ଗରମ ହେଇଗଲାନ, ସୋରଷ ପକଉଛେଁ ଦେଖ। ଏବେ ଫୁଟି ସାରିଲାନ, ଟମାଟୋ ପକଉଛେଁ। ଏବେ ବଟା ମସଲା ଯେନ୍ଟା ରଖିଥିଲି, ତାକେ ପକଉଛେଁ। ଏବେ ନୁନ୍ ପକଉଛେଁ। ଏବେ ମିକ୍ସ ମସଲା ପକଉଛେଁ। ସବୁକେ ପୁରା ଦେଖ, ପୁରା ମସଲାଟା ହେଇଗଲାନ। ଦେଖ, କୋବି ତରକାରୀ ହେଇଗଲାନ ପୁରା। କେନ୍ତା ହେଇଛେ, ପ୍ଲିଜ୍ କମେଣ୍ଟ କରି କରି କହେବ। ଆଉ ମୋ ଭିଡିଓକେ ଯେନ୍ ମାନେ ଦେଖୁଛ, ଲାଇକ୍ କରବ, ସେୟାର କରବ, କମେଣ୍ଟ କରବ। ଯେ ବି ଆମ ଚ୍ୟାନେଲ୍ ନେ ନୂଆ ଆସିଛନ୍, ସବସ୍କ୍ରାଇବ୍ କରବ, ଘଣ୍ଟି ବଟନ୍ ଦବେଇ ଦେବ। ଜୟ ଜଗନ୍ନାଥ।